Hello guys, welcome to my new vlog. ଆର୍ ଆଜି ଦେଖି ପାରୁଥିବ, ଏଟା ଭାଦ୍ରି ମାନେ ରଖେଇ ଦେଇଛନ୍ ସବୁ, ଭାଦ୍ରି ଲଗାମୁ, ଦେଖି ପାରବ। ସିନ୍ ତ କଡ଼କଦାର ଅଛେ, ସମସ୍ତେ ଦେଖି ପାରୁଥିବ ବସିଛେ। କାଣା ଦେଖୁଛୁ? ମୁଇଁ ମନ୍ନତ ମାଗୁଛେ ଇନ୍ଦ୍ରଧନୁ ଦେଖିକରି। ଇନ୍ଦ୍ରଧନୁ ଦେଖିକରି ମନ୍ନତ ପୁରା ମାଗୁଛେ। ଆର୍ ଆଜି ଭାଦ୍ରି କେ ଲଗାମୁ। ପିପଲ ଗଛ ଆର୍ ବରଗଛ କେ ଇଟା ଭାଦ୍ରି ମାନେ ଆଏସନ୍ ରାତି, ତମକୁ ଦେଖାମି। ଆର୍ କାଲକେ ସକାଲେ କେନ୍ତା କାଣା ହେବା ଯେ। ଠିକ୍ ଅଛି, ପସନ୍ଦ। Hello guys, good morning. ତ ତମକୁ ଦେଖାମି ଏଛିନି ଭାଦ୍ରି ଇଟା ଲାଗିଛେ। ଦେଖି ପାରୁଥିବ ଭାଦ୍ରି, ଏଇଟା ଗୋଟେ ଲାଗଲା ଏଛିନି। ହଁ, ମୂଷା ଲେଖେ ଦିଶୁଛେ ଇଏ। ମୂଷା ଲେଖେ ଦିଶୁଛେ ମୁହଁ। ଗୋଡ଼ ବାନ୍ଧି ଦେଇଛେ। ଦେଖି ପାରୁଥିବ ଭାଦ୍ରି, ମୂଷା ଲେଖେ ଦିଶୁଛେ। କେନ୍ଦ୍ରେ ଆଣିଲି ଯେନ୍ତା ସେଟା ଭିଡ଼ିଓ କରେ। ପାଖେ ନି ଯାଉ ମାଗେ। ଟିକେ ହେଲା ଗୋଟେ ଚାପା ନା। ଟିକେ ହେବା ଚାପା। ହଁ। ଦାନ୍ତ ବହରାତା ବୋଲେ ସିନା। ଗୋଟେ କାମ କର, ହାତ ଟିକେ ଲମ୍ବା ହେଲେ କର, ହାତ ଟିକେ ଦେ ତ, ହାତ ଟିକେ ଧର ତ। ହେନେ ହାତ ଲମ୍ବା, ଦେଖମା ତୋର ଦମ ଛିଡ଼େଇ ଦେବା ହାତ କେ। ଦୂର ଦୂର ତ ଲମ୍ବା, ପାଖକେ ନେବୁ ହାତ କେ। ପାଖକେ ଚୁଚେଇ ଦେମା। ପାଖକେ ନେବୁ ହାତ କେ। ଇମା କେ ହାବଡ଼ା ଚାପସି ବୁଆ। କାଁ ଦେଖୁଛେ, ଦେଖୁଛୁ କି ନି? ମୁନୁଷ ବୋଲେ ଏଟା, ମୁନୁଷ ଯେ ଚାରଟା ଗୋଡ଼ ଯେ। ଗୋଡ଼ ଦୁଇଟା, ହାତ ଦୁଇଟା। ଦେଖୁଛୁ, ଦେଖୁଛୁ କି ନି? ହେତେ ବେଲୁ ଅଛି ନୁ ଏନେ। ଛୋଟ ଛୋଟ ଗୋଟେ। ଆରେ, ଇଆଡ଼େ ଫୁଲେ ଫୁଲା ହେଲା ବୋଲେ ଆମେ ନା। କୁଟ ମୁଡ଼ା ମୁଡ଼ା କୁଟ ନା ହେଲେ। ଛିଡ଼ି ଯିବା। ଯେ କଥା ନି ମାନଲେ ସେ ଏ ବିଷ୍ଣୁ, ଏ ଆମର ଧାନ ଟିକେ ଆଣିବୁ ରେ। କିଏ ରେ ଗାଁ? ଇ ଗଦାବା। କାଲି ତ କାଟିଲି। କାଲି ତ କାଟିଲି। ହଇ। ପୁରା ଘା ହେଇଯାଇଛେ। ଘା ହେଇଯାଇଛେ, ମାଡ଼ ପଡ଼ିଛେ ହେଟା। ମାଡ଼ ପକାଇଛେ ହେଟା। ଆର୍ ପଟେ କିଟା ଲାଗିଛେ? ଆଜି ଉପରେ ଦେଖୁଛୁ କି ନି? ହଁ, ହଁ, ହେଟା। ହଁ। ଦେଖା ପାଇଲୁ କି ନି? ଛୋଟା। ଛୋଟା ତାର କାଁ, ବଡ଼ଟା ହେଟା। ଯେ କାଁ ହେଲା ହେଟା ପିଟଲ? ଭାଦ୍ରି କେ। କାଁ ହେଲା ପିଟଲ? ଆମ ଧାନ ଖେଉଥିଲେ। ପିଟି ଦେନୁ ଜାଲା ଯେ। ତ ଏଇଟା ଆଜ୍ଞା ଦୁଇଟା ପଚରାମା ମିଲିଛନ୍, କାଣା କାଣା ଯେ, କାଁ ହେଲା ଲଗେଇଛ ଆଜ୍ଞା? ଆମର ବର୍ ଫଲ୍ ସବୁ ଖାଇ ଯାଇଛନ୍ ଆଜ୍ଞା। ଗଛ କେତେ କଷ୍ଟ ଜଗେଇଛୁ। ଫଲ୍ ଫୁଲା। ହେନ୍ତା। ଦେଖ, ଜାଲ୍ ବି ଲଗେଇ ଦେଇଛୁ। ପାନ୍ ପଡ଼ିବାର ଲାଗି। ହଏ। ଖାଇଦେବେ ଆମର। ଦେଖ, ଗୁଟେ ବଡ଼ ଭାଦି ଗୁଟେ ପାଇନି ନା, ତାର ଛୁଆ ଭାଦି ହେନେ ଗଲଥି ଯାଇଛେ, ଯେତେ ବଲେ ପଡ଼ବା, ହେ, ଉଡ଼ାମୁ। ଯେ ଇଟା ଖାଇବ କାଟି କରି, କେନ୍ତା କରବ ଇଟା? ଖାଇମୁ ନା ତ ବିଚି ଦମୁ। ହେନ୍ତା କେଁ? ପୁରା ଏଟା ଏଇ ଗଛଟା ଏଟା ସବୁ ଖାଇ ଦେଇଛନ୍। ହଁ। ଦେଖ, ଦେଖ, ପକେଇ ଦେଇଛନ୍, ପକେଇ ଦେଇଛନ୍ ଚାରିଆ ଖୁର୍।